ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର, ପଢ଼ୁଛନ୍ କୃତାଞ୍ଜଳି ତ୍ରିପାଠୀ। ଜୁହାର। ପହେଲା ମୁଖିଆ ଖବର। ରାଏଜେ ଗଲା ବଛର ଠାନୁ ଇ ବଛର ଅଏତକା 2 ଲାଖ ମେଟ୍ରିକ୍ ଟନ୍ ଧାନ୍ ଘିନା ଯାଇଛେ, ବିଧାନସଭାନ କହେଲେ ଖାଦ୍ୟ ଯୋଗାଣ ମନ୍ତ୍ରୀ। ରାସନ କାର୍ଡ ହିତାଧିକାରୀମାନଙ୍କର ଲାଗି e-KYC ସମିଆକେ ବଢ଼ାଲେ ରାଜ୍ୟ ସରକାର। ମୂଲ୍ ହେଲା CBSE 10 ଆର୍ 12 କ୍ଲାସ୍ ପରୀକ୍ଷା। ଆଉର୍ ଭୁବନେଶ୍ୱର କଳିଙ୍ଗ ଷ୍ଟାଡିୟମ ଠାନେ ମୂଲ୍ ହେଇଛେ FIH pro hockey league. ଏଥର ପୂରା ଖବର। ରାଏଜେ ଗଲା କାଏଲ୍ ତକ୍ 60 ଲାଖ ମେଟ୍ରିକ୍ ଟନ୍ ଧାନ୍ ଘିନା ସରଲାନ ଆର୍ ଗଲା ବଛର ଠାନୁ ଇଟା 2 ଲାଖ ମେଟ୍ରିକ୍ ଟନ୍ ଅଏତକା ଧାନ୍ ଘିନା ହେଇଛେ ବୋଲି ଖାଦ୍ୟ ଯୋଗାଣ ମନ୍ତ୍ରୀ କୃଷ୍ଣଚନ୍ଦ୍ର ପାତ୍ର କହିଛନ୍। ଆଏଜ୍ ବିଧାନସଭାନ ଗୁଟେ ପ୍ରଶ୍ନର ଉତ୍ତର ଦେଇକରି ଶ୍ରୀ ପାତ୍ର କହିଛନ୍, ସରକାର 77 ଲାଖ ମେଟ୍ରିକ୍ ଟନ୍ ଧାନ୍ ଘିନବାର୍‌କେ ଲକ୍ଷ୍ୟ ରଖିଛନ୍। ଧାନ୍ ଘିନା ଆଏବା ମାର୍ଚ୍ଚ ମାସ 31 ତାରିଖ ତକ୍ ଚାଲବା। ପାଖାପାଖି 12 ଲାଖ ଚାଷୀ ଇହାଦେ ତକ୍ ଇନପୁଟ୍ ସବସିଡି ପାଇସାରିଥିବାର ବେଲେ ଧାନ୍ ବିକବାର 48 ଘଣ୍ଟା ଭିତରେ ଧାନ୍ ବିକା ଟଙ୍କା ଦିଆଯାଉଛି। ଯେନ୍ ଜାଗାମାନକେ କଟନୀ ଛଟନୀ ବାବଦ୍ ଅଭିଯୋଗ ଆସୁଛି, ସେନ ବିଭାଗ ତରଫୁ ତୁର୍ତି ପଦକ୍ଷେପ ନିଆଯାଉଛି ବୋଲି ମନ୍ତ୍ରୀ ଶ୍ରୀ ପାତ୍ର କହିଛନ୍। ରାଏଜେ 21,886ଟା ଅଙ୍ଗନବାଡ଼ି କେନ୍ଦ୍ରର ନିଜର ଘର୍ ନାଇଁନ ବୋଲି ବିଧାନସଭାତି ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା କହିଛନ୍। 31,456ଟା ଅଙ୍ଗନବାଡ଼ି କେନ୍ଦ୍ରଥି ବିଦ୍ୟୁତ୍ ସଂଯୋଗ ନାଇଁ ଥିବାର ବେଲେ 47,737ଟା କେନ୍ଦ୍ରନ ପାଚେରୀ ନାଇଁନ ବୋଲି ଗୁଟେ ପ୍ରଶ୍ନର ଲିଖିତ ଉତ୍ତରଥି ଉପମୁଖ୍ୟମନ୍ତ୍ରୀ କହିଛନ୍। ସେଆଡ଼େ ରାଜ୍ୟ ସରକାର ଅଙ୍ଗନବାଡ଼ି କେନ୍ଦ୍ରମାନକର ବିକାଶ ଦିଗେ କାମ କରୁଛନ୍ ବୋଲି ଶ୍ରୀମତୀ ପରିଡ଼ା କହିଛନ୍। ରାଏଜେ ଗଲା 6 ବଛର ଭିତରେ 8159ଟା ବାଲ୍ୟ ବିବାହ ହେଇଛେ ବୋଲି ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା କହିଛନ୍। ଆଏଜ୍ ବିଧାନସଭାତି ଗୁଟେ ପ୍ରଶ୍ନର ଲିଖିତ ଉତ୍ତରଥି ଶ୍ରୀମତୀ ପରିଡ଼ା କହିଛନ୍, ନବରଙ୍ଗପୁରନ ସବୁନୁ ଅଏତକା 1347ଟା ବାଲ୍ୟ ବିବାହ ହେଇଛେ। ସେନ୍ତା ଗଞ୍ଜାମନ 966 ଆର୍ କୋରାପୁଟନ 636ଟା ବାଲ୍ୟ ବିବାହ ହେଇଛେ। ଗଲା 6 ବଛର ଭିତରେ 328 ଜନ୍ ଶିଶୁ ଶ୍ରମିକ ଉଦ୍ଧାର ହେଇଛନ୍ ବୋଲି ଭିଲ୍ ଉପମୁଖ୍ୟମନ୍ତ୍ରୀ ଶ୍ରୀମତୀ ପରିଡ଼ା କହିଛନ୍। ପୁରୀ ଶ୍ରୀମନ୍ଦିର ରତ୍ନଭଣ୍ଡାରନ କେତେ ଅଲଙ୍କାର ରହିଛେ, ସେତାକେ ଖୁବ୍ ଜଲଦି ରାଜ୍ୟ ସରକାର ସାର୍ବଜନୀନ କରବେ। ଗନ୍ତି ମନ୍ତି ଶେଷ ହେବାର ଉତରୁ ରତ୍ନଭଣ୍ଡାରନ କେତେ ଅଲଙ୍କାର ରହିଛେ, ସେ ବାବଦ ତଥ୍ୟ ଦିଆଯିବା ବୋଲି ବିଧାନସଭାନ ଆଇନ ମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନ କହିଛନ୍। ଇହାଦେ ମରାମତି କାମ ଚାଲୁଛେ, ଆଉ ମରାମତି ଶେଷ ହେବାର ଉତରୁ ରତ୍ନଭଣ୍ଡାର ଗନ୍ତି ମନ୍ତି କରାଯିବା ବୋଲି ମନ୍ତ୍ରୀ ଶ୍ରୀ ହରିଚନ୍ଦନ କହିଛନ୍। ରାଜ୍ୟ ସରକାର ରାସନ କାର୍ଡ e-KYC ସମିଆକେ ଫେର୍ ଘାଏ ମାର୍ଚ୍ଚ 31 ତାରିଖ ତକ୍ ବଢ଼େଇଛନ୍। ନେଟୱାର୍କ ସମସ୍ୟା ଥିବାର୍ନୁ ଭିନ୍ ଭିନ୍ ଜାଗାନ ହିତାଧିକାରୀମାନେ e-KYC କରି ନାଇଁ ପାରୁଥାଇ। ହେଥିର୍ ଲାଗି e-KYC ସମିଆକେ ଫେର୍ ଘାଏ ବଢ଼ାଯାଇଛେ ବୋଲି ଖାଦ୍ୟ ଯୋଗାଣ ମନ୍ତ୍ରୀ କୃଷ୍ଣଚନ୍ଦ୍ର ପାତ୍ର କହିଛନ୍। ଇତାର୍ ଆଘନୁ ଇ ସମିଆ ଆଏଜ୍ ଶେଷ ତାରିଖ ଥିଲା। ସରକାରଙ୍କର ତରଫୁର୍ ଭିନ୍ ଭିନ୍ ସମସ୍ୟାର ସମାଧାନ ଲାଗି ଟୋଲ୍ ଫ୍ରି ନମ୍ବର 1967 ଜାରି କରାଯାଇଛି। ଇ ବାବଦେ ମନ୍ତ୍ରୀ ଶ୍ରୀ ପାତ୍ର କହିଛନ୍। ନେଟୱାର୍କ ପ୍ରୋବ୍ଲେମ କାରଣରୁ କିଛି ଲୋକ e-KYC କରିବାରୁ ବଞ୍ଚିତ ଅଛନ୍ତି। ସେମାନଙ୍କ ତରଫରୁ ଯେତେବେଳେ ରିକ୍ୱେଷ୍ଟ ଆସିଲା ଯେ ଆଜ୍ଞା, ଆମେ ସ୍ଲୋ ନେଟୱାର୍କ କାରଣରୁ ବା ନୋ ନେଟୱାର୍କ କାରଣରୁ ଆମେ କରିପାରୁନାହୁଁ, ଆମକୁ କିଛି ସମୟ ଦିଆଯାଉ, ସରକାର ଏକା ବିଚାର କରିଛି ଯେ 31 ମାର୍ଚ୍ଚ ପର୍ଯ୍ୟନ୍ତ e-KYC ଚାଲିବ। ଇନ୍ the mean time ଆମେ 31 ତାରିଖ ମାର୍ଚ୍ଚ ରଖିଛୁ। ଇନ୍ the mean time ଆମେ ଏଇ ସବୁ ଜାଗା ମାନଙ୍କରେ ନେଟୱାର୍କ ପ୍ରୋବ୍ଲେମଟାକୁ ସଲ୍ଭ କରୁ ଏବଂ 31 ମାର୍ଚ୍ଚ ସୁଦ୍ଧା ଆମେ ଟୋଟାଲ କାର୍ଯ୍ୟକ୍ରମ ସାରିବୁ। ଭୁବନେଶ୍ୱରନ ମୁଖ୍ୟମନ୍ତ୍ରୀଙ୍କର ଅଭିଯୋଗ ଶୁଣାଣି ଆଏବା 17 ଆର୍ 24 ତାରିଖ ଦିନ ବନ୍ଦ ରହେବା। ବିଧାନସଭା ବଜେଟ୍ ଅଧିବେଶନ ଚାଲୁଥିବାନୁ ଇ ଦୁହି ସୋମବାର ଦିନ ଅଭିଯୋଗ ଶୁଣାଣି ବନ୍ଦ ରହେବା ବୋଲି ସାଧାରଣ ପ୍ରଶାସନ ଆଉ ସାଧାରଣ ଅଭିଯୋଗ ବିଭାଗ ତରଫୁ ସୂଚନା ଦିଆଯାଇଛି। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା 23 ତାରିଖ ରଏବାର ଦିନ ସକାଲର 11 ବଜେ ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଜରିଏ ଦେଶ ଆଉ ଦୁନିଆ ସାରା ଲୁକର ସାଙ୍ଗେ ବିଚାର ବିନିମୟ କରବେ। ଇଟା ତାଙ୍କର 119 ନମ୍ବର ମନ୍ କି ବାତ୍ କାର୍ଯ୍ୟକ୍ରମ ହେବା। ମନ୍ କି ବାତ୍ କାର୍ଯ୍ୟକ୍ରମ ଆକାଶବାଣୀ ଆଉ ଦୂରଦର୍ଶନ ଜରିଏ ଆର୍ AIR news website, News on AIR mobile app ଥି ପ୍ରସାରଣ କରାଯିବା। ଆକାଶବାଣୀ ସମ୍ବାଦ, DD news, PMO office, ସୂଚନା ଆଉ ପ୍ରସାରଣ ମନ୍ତ୍ରଣାଳୟର ୟୁଟ୍ୟୁବ୍ ଚ୍ୟାନେଲ୍ ଥି ଭିଲ୍ ଇଟା ପ୍ରସାରଣ କରାଯିବା। ପ୍ରଧାନମନ୍ତ୍ରୀଙ୍କର ହିନ୍ଦୀ ଅଭିଭାଷଣ ଉତରୁ ଆଞ୍ଚଲିକ ଭାଷାଥି ଇତାର ପ୍ରସାରଣ କରାଯିବା। ସେହି ଦିନ ରାତିର୍ 8 ବଜେ ଆଞ୍ଚଲିକ ଭାଷାନ୍ତରଣର ଫେର୍ ଘାଏ ପ୍ରସାରଣ କରାଯିବା। କେନ୍ଦ୍ରୀୟ ମାଧ୍ୟମିକ ଶିକ୍ଷା ପରିଷଦ, ସିବିଏସ୍ଇ ପରିଚାଲିତ 10 ଆର୍ 12 କ୍ଲାସ ପରୀକ୍ଷା ଆଏଜଠାନୁ ମୂଲ ହେଇଛେ। 10 କ୍ଲାସ ପରୀକ୍ଷା ଆଏବା ମାର୍ଚ୍ଚ 18 ତାରିଖ ତକ୍ ହେବାର୍କେ ଥିବାର ବେଲେ 12 କ୍ଲାସ ପରୀକ୍ଷା ଏପ୍ରିଲ 4 ତାରିଖ ତକ୍ ହେବା। ଦେଶେ 42 ଲାଖ୍ନୁ ଅଧିକା ଛାତ୍ରଛାତ୍ରୀ 7800ଟା କେନ୍ଦ୍ରନ ପରୀକ୍ଷା ଦଉଛନ୍। 10 କ୍ଲାସ ଥି ଆଏଜ୍ ପହେଲା ଦିନେ ଇଂରାଜୀ ବିଷୟ ଥି ପରୀକ୍ଷା ହେଇଥିଲା ବେଲେ 12 କ୍ଲାସ ଥି ଛାତ୍ରଛାତ୍ରୀମାନେ ଏଣ୍ଟରପ୍ରିନରସିପ୍ ପରୀକ୍ଷା ଦେଇଥିଲେ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ସିବିଏସ୍ଇ ଛାତ୍ରଛାତ୍ରୀମାନଙ୍କୁ ପରୀକ୍ଷା ଲାଗି ସାମାଜିକ ଗଣମାଧ୍ୟମ ଜରିଏ ଶୁଭେଚ୍ଛା ଜନେଇଛନ୍। ଓଡ଼ିଶା ବିଜ୍ଞାନ ଏକାଡେମୀ ତରଫୁ ରାଜ୍ୟର ଭିନ୍ ଭିନ୍ ଜିଲ୍ଲାର ବିଜ୍ଞାନ ଶିକ୍ଷକ ଆର୍ ଛାତ୍ରଛାତ୍ରୀମାନଙ୍କୁ ନେଇକରି ହେଇଥିବା ଆଲୋଚନା କାର୍ଯ୍ୟକ୍ରମ ଆଏଜ୍ ଉଦଯାପିତ ହେଇଯାଇଛେ। ଭୁବନେଶ୍ୱର ଶିରିପୁର ଠାନେ ଥିବାର ଇମେଜ୍ ପରିସରନ ହେଇଥିବା 3 ଦିନିଆ କାର୍ଯ୍ୟକ୍ରମର ଉଦଯାପନୀ ଉତ୍ସବ ଥି ବିଜ୍ଞାନ ଆଉ କାରିଗରୀ ମନ୍ତ୍ରୀ କୃଷ୍ଣଚନ୍ଦ୍ର ପାତ୍ର ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ବିଜ୍ଞାନର ଆବଶ୍ୟକତା ଆର୍ ପ୍ରୟୋଗ ଉପରେ କହିଥିଲେ। ଇ 3 ଦିନିଆ କାର୍ଯ୍ୟକ୍ରମ ଥି ଛାତ୍ରଛାତ୍ରୀମାନଙ୍କର ଭିତରେ ବକ୍ତୃତା, ପ୍ରବନ୍ଧ, ସାଧାରଣ ଜ୍ଞାନ, ଚିତ୍ରାଙ୍କନ ବାଗିର୍ ଭିନ୍ ଭିନ୍ ପ୍ରତିଯୋଗିତା ହେଇଥିଲା। ରାଏଜ୍ୟେ ଖରାଦିନେ ଗ୍ରୀଷ୍ମ ପ୍ରବାହ ପରିସ୍ଥିତିର ମୁକାବିଲା ଲାଗି ତୟାର ରହେବାର ଆର୍ ପ୍ରତିଷେଧକମୂଳକ ପଦକ୍ଷେପ ନେବାର୍କେ ଗୃହ ନିର୍ମାଣ ଆର୍ ସହରାଞ୍ଚଳ ବିକାଶ ବିଭାଗ ତରଫୁ ମାର୍ଗଦର୍ଶିକା ଜାରି କରାଯାଇଛେ। ସହରାଞ୍ଚଳନ ପର୍ଯ୍ୟାପ୍ତ ପାଏନ୍ ଯୁଗାବାର୍କେ ସୁନିଶ୍ଚିତ କରବାର୍ ସହିତେ ଜଳ ଯୋଗାଣ ଲାଗି ଥିବାର ପାଇପ୍ ଲାଇନ୍‌ମାନକୁ ଚାଲୁ ରଖବାର୍ ଲାଗି ପରାମର୍ଶ ଦିଆଯାଇଛେ। ଇତାର ଛଡ଼ା ଇ ବାବଦେ ଯେନ୍ କେନ୍ସି ଅଭିଯୋଗକେ 24 ଘଣ୍ଟା ଭିତରେ ସମାଧାନ କରବାର୍ ଲାଗି କୁହାଯାଇଛେ। ଇତାର ଛଡ଼ା ପିଇବାର୍ ପାଏନ୍ ଅଭାବ ଦେଖାଦଉଥିବାର ଇଲାକାମାନକେ ପାଏନ୍ ଯୁଗାବାର୍ ଲାଗି ଟ୍ୟାଙ୍କର ବ୍ୟବସ୍ଥା କରବାର୍ ଲାଗି ପଦକ୍ଷେପ ନିଆଯାଉଛେ। ସହରାଞ୍ଚଳ ସ୍ଥାନୀୟ ସଂସ୍ଥାମାନେ ରାସ୍ତା ତରା, ଛକ୍ ଜାଗା, ବସ୍ ଷ୍ଟାଣ୍ଡ ଆଉ ରେଲ୍ ଷ୍ଟେସନମାନକେ ପିଇବାର୍ ପାଏନ୍ ବାଣ୍ଟବାର୍ କେନ୍ଦ୍ର ଖୁଲବାର୍କେ ପରାମର୍ଶ ଦିଆଯାଇଛେ। ଭୁବନେଶ୍ୱର ବରମୁଣ୍ଡା ବିଜୁ ପଟ୍ଟନାୟକ ପଡ଼ିଆଠାନେ ଚାଲିଥିବା ରାଜ୍ୟସ୍ତରୀୟ ମତ୍ସ୍ୟ ପ୍ରାଣୀ ସମାବେଶ ଥି ଆଏଜ୍ ଡଗ୍ ଶୋ ହେଇଯାଇଛେ। ଡଗ୍ ଶୋ ଥି 48ଟା ଭିନ୍ ଭିନ୍ ପ୍ରଜାତିର କୁକୁର ଭାଗ ନେଇଥିଲେ। ମତ୍ସ୍ୟ ଆଉ ପ୍ରାଣୀ ସମ୍ପଦ ବିଭାଗ ଆଉ ଓଡ଼ିଶା କେନେଲ କ୍ଲବର ମିଲିତ ସହଯୋଗ ଥି ହେଇଥିବାର ଇ ପ୍ରଦର୍ଶନୀକେ ପ୍ରାଣୀପାଲନ ଆର୍ ପ୍ରାଣୀ ଚିକିତ୍ସା ନିର୍ଦ୍ଦେଶକ ବିଜୟ ଅମୃତା କୁଲାଙ୍ଗେ ଉଦ୍ଘାଟନ କରିଥିଲେ। ଇ ବଛର ହାଇସ୍କୁଲ ସାର୍ଟିଫିକେଟ୍ ପରୀକ୍ଷା ଆଏବା 21 ତାରିଖନୁ ମୂଲ ହେଇକରି ମାର୍ଚ୍ଚ 6 ତାରିଖ ତକ୍ ହେବା। ବୌଦ୍ଧ ଜିଲ୍ଲା ଶିକ୍ଷା ବିଭାଗ ତରଫୁ ପରୀକ୍ଷାକେ ଶାନ୍ତି ଶୃଙ୍ଖଳା ଥି କରବାର୍ ଲାଗି ଗୁଟେ ପ୍ରସ୍ତୁତି ଆର୍ ପ୍ରଶିକ୍ଷଣ ବୈଠକ ହେଇଯାଇଛେ। ବୈଠକ ଥି ଜିଲ୍ଲାର ଭିନ୍ ଭିନ୍ ଉଚ୍ଚ ବିଦ୍ୟାଳୟର ପ୍ରଧାନ ଶିକ୍ଷକମାନେ ଯୋଗ ଦେଇଥିବାର ବେଲେ ଜିଲ୍ଲାପାଳ ସୁବ୍ରତ କୁମାର ପଣ୍ଡା ଛାତ୍ରଛାତ୍ରୀମାନେ ପରୀକ୍ଷାକେ ଚାପମୁକ୍ତ ହେଇକରି ଦେବାର୍ ଲାଗି ମାର୍ଗଦର୍ଶକ କରବାର୍କେ ଶିକ୍ଷକମାନଙ୍କୁ କହିଥିଲେ। ବୌଦ୍ଧ ଜିଲ୍ଲାପାଳ ସୁବ୍ରତ କୁମାର ପଣ୍ଡା ଆଏଜ୍ ଜିଲ୍ଲାର ଭିନ୍ ଭିନ୍ ଇଲାକା ବୁଲିକରି ଧାନଘିନା ବାବଦ୍ ସମୀକ୍ଷା କରିଛନ୍। କଣ୍ଟାମାଲ ବ୍ଲକ ପଲସାଗୋରା, ଖଟଖଟିଆ, ମନମୁଣ୍ଡା, କୁରୁମପଦରନ ଧାନମଣ୍ଡି ପରିଦର୍ଶନ କରିକରି ସେ ସମୀକ୍ଷା କରିଛନ୍। ଇତାର ସହିତେ ଜଲଯୋଗାଣ ପ୍ରକଳ୍ପ ପରିଦର୍ଶନ କରିକରି ବ୍ୟବସ୍ଥା ବାବଦେ ତଦାରଖ କରିଛନ୍। ଇ ଅବସରେ କଣ୍ଟାମାଲ ବ୍ଲକ ଲୁକାପଡ଼ା ପାସେ ଥିବା ତେଲ ନଦୀ ଉପରେ ତିଆର ହେଉଥିବାର ପାନୀୟ ଜଳ ପ୍ରକଳ୍ପକେ ବୁଲିକରି ବାକି ଥିବାର ପ୍ରକଳ୍ପ କାମକେ ଜଲଦି ସାରବାର୍ ଲାଗି ଜିଲ୍ଲାପାଳ ନିର୍ଦ୍ଦେଶ ଦେଇଛନ୍। କଳାହାଣ୍ଡି ଜିଲ୍ଲା କେସିଙ୍ଗା ଟ୍ରାଫିକ୍ ଛକ୍ଠାନେ ଜଣେ ଜୁଆନ୍ ପିଲା ଠିଆ ହେଇଥିବାର ବେଲେ ପଛାଡୁ ଗୁଟେ ଟ୍ରକ୍ ପିଟି ଦେବାନୁ ଘଟଣା ଜାଗାନ ତାକର ଜୀବନ ଯାଇଛି। ପିଲା ଜଣକ କେସିଙ୍ଗାର ଗହତିଆପଡ଼ାର ବୋଲି ଜଣାପଡ଼ିଛି। ଦୁର୍ଘଟଣା ଘଟେଇଥିବା ଟ୍ରକ୍ ଡ୍ରାଇଭର ଥାନାନ ଆତ୍ମସମର୍ପଣ କରିଛନ୍। ମୃତକଙ୍କର ପରିବାର ଲୁକୁ କ୍ଷତିପୂରଣ ଦାବି ନେଇକରି ସାଧାରଣ ଲୁକେ ରାସ୍ତାରୋକ କରିଛନ୍। ସମ୍ବଲପୁର ବୀର ସୁରେନ୍ଦ୍ର ସାଏ ଷ୍ଟାଡିୟମ ଠାନେ 2 ନମ୍ବର ଅନ୍ତଃଜିଲ୍ଲା ପଶ୍ଚିମ ଓଡ଼ିଶା ବିଜୟ ବାହାଦୁର ସିଂ ଆର୍ ଭୀମସେନ ଛତର ସ୍ମାରକୀ ଫୁଟବଲ ଟୁର୍ଣ୍ଣାମେଣ୍ଟ 2025 ଆଏଜ୍ ମୂଲ ହେଇଛେ। ସମ୍ବଲପୁର ଆର୍ ବୌଦ୍ଧ ଜିଲ୍ଲା ଭିତରେ ହେଇଥିବାର ଉଦ୍ଘାଟନୀ ମେଚ୍ ଥି ସମ୍ବଲପୁର ଦଲ 5-0 ଗୋଲ ଥି ବୌଦ୍ଧ ଜିଲ୍ଲା ଦଲକେ ହରେଇଛେ। ଆଏବା କାଏଲ୍ ବରଗଡ଼ ଆର୍ ସମ୍ବଲପୁର ଜିଲ୍ଲା ଭିତରେ ମେଚ୍ ହେବା। ଭୁବନେଶ୍ୱର କଳିଙ୍ଗ ହକି ଷ୍ଟାଡିୟମ ଠାନେ ଆଏଜଠାନୁ ଏଫ୍ଆଇଏଚ୍ ପ୍ରୋ ଲିଗ୍ ମୂଲ ହେଇଛେ। ଆଏଜ୍ ପହେଲା ଦିନେ ମହିଳା ବର୍ଗ ଥି ଜର୍ମାନୀ ସ୍ପେନ୍ ଭିତରେ ହେଇଥିବାର ମେଚ୍ ଥି ସ୍ପେନ୍ 2-1 ଗୋଲ ଥି ଜର୍ମାନୀକେ ହରେଇଛେ। ଖବର ଲେଖା ହେବାର ତକ୍ ଭାରତ ଇଂଲଣ୍ଡ ଭିତରେ ଚାଲିଥିବାର ମେଚ୍ ଥି ଭାରତ 3-2 ଗୋଲ ଥି ଆଗାଡ଼େ ଅଛେ। ସିଆଡ଼େ ପୁରୁଷ ବର୍ଗ ଥି ଭାରତ ଆର୍ ସ୍ପେନ୍ ଭିତରେ ବେଲବୁଡ଼ର 7:30 ବଜେ ମେଚ୍ ହେବା। ଶେଷେ ମୁଖିଆ ଖବର ଫେର୍ ଘାଏ। ରାଏଜେ ଗଲା ବଛର ଠାନୁ ଇ ବଛର ଅଏତକା 2 ଲାଖ ମେଟ୍ରିକ୍ ଟନ୍ ଧାନ ଘିନା ଯାଇଛେ, ବିଧାନସଭାନ କହେଲେ ଖାଦ୍ୟ ଯୋଗାଣ ମନ୍ତ୍ରୀ। ରାସନ କାର୍ଡ ହିତାଧିକାରୀମାନଙ୍କର ଲାଗି ଇ-କେୱାଇସି ସମିଆକେ ବଢ଼ାଲେ ରାଜ୍ୟ ସରକାର। ମୂଲ ହେଲା ସିବିଏସ୍ଇ 10 ଆର୍ 12 କ୍ଲାସ ପରୀକ୍ଷା। ଆଉର୍ ଭୁବନେଶ୍ୱର କଳିଙ୍ଗ ଷ୍ଟାଡିୟମ ଠାନେ ମୂଲ ହେଇଛେ ଏଫ୍ଆଇଏଚ୍ ପ୍ରୋ ହକି ଲିଗ୍। ଆଜି ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।